କୃଷ୍ଣକୁ ଦେବକୀ ବୋଲୁଛେ କୃଷ୍ଣ ମୋର୍ ପିଲା, ଆର୍ ଯଶୋଦା ବୋଲୁଛେ କୃଷ୍ଣ ମୋର୍ ପିଲା। ହେଲେ କୃଷ୍ଣ କେନ୍ଥି ଲାଗି ଜନ୍ମ ହେଇଛେ, ସେ ମୋର୍ ମା ଦୁଇଟା ନାଇଁ ଜାନେ। ବାବୁରେ, କାଁ ହେଇଛେ ଜାନଛ? ଆରେ ଦେବକୀ ବୋଲୁଛେ ମୋର୍ ପିଲା, ଆରେ ଯଶୋଦା ବୋଲୁଛେ ମୋର୍ ପିଲା ରେ, ଯଶୋଦା ବୋଲୁଛେ ମୋର୍ ପିଲା। ହେଲେ ମୁଇଁ କାଁ ଲାଗି ଜନ୍ମ ହେଇଛେ? ହେଲେ ମୁଇଁ ରାଧା ରସିକା ରେ ନବରଙ୍ଗିଆ ନଟବର। ହେଲେ କଖ କାଦିଆ, କଖ କାଦିଆ ରେ ନବରଙ୍ଗିଆ ନଟବର। ଦିନେ କାଣା ହେଇଥିଲା? ଆ ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର୍ ପିଲା କୋଣ କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର୍ ପିଲାକେ ରେ, କେନେ ମୋର୍ କାହ୍ନୁ। ପ୍ରଭାତ ତୀର୍ଥରେ ଦେବକୀ ବୋଇଲା, ମୋର୍ ପିଲା କୋଣ କାହ୍ନୁ। ଆରେ ଯଶୋଦା ବୋଲୁଛେ ମୋର୍ ପିଲାକେ, କେନେ ମୋର୍ କାହ୍ନୁ। ଆରେ କୃଷ୍ଣ କେ ନାରଦ ଆଇଲେ, କୃଷ୍ଣ କେ ନାରଦ ଆଇଲେ, କୃଷ୍ଣ କେ ନାରଦ ଆଇଲେ। ଏସେ ତ ବଡ଼ ଛବି ଗଲେ, ବାବୁରେ, ପ୍ରଭାତ ତୀର୍ଥ, ତୀର୍ଥ ମାନେ ଗୋଟେ ନଦୀ। ସେଇ ପ୍ରଭାତ ନଦୀକେ ଗୋଟେ ତୀର୍ଥ କରାଗଲା। ମାନେ ସେଇ ନଦୀରେ ତୀର୍ଥ ଆରମ୍ଭ କଲେ। ହେଲେ ସେଇ ତୀର୍ଥରେ ବାରୁଣାବନ୍ତର, ଦ୍ୱାରିକାର, ଗୋପପୁରର, ମଥୁରାର ସ୍ୱର୍ଗର ଦେବଗଣ ମଧ୍ୟ ଉପସ୍ଥିତ ଥିଲେ। ଯେ ସେଇ ଜାଗାରେ ମୋର୍ ମା ଦେବକୀ ବି ଅଛେ, ଆର୍ ମୋର୍ ମା ଯଶୋଦା ବି ଅଛେ। ବାବୁରେ, ଦେବକୀ ବୋଲୁଛେ କୃଷ୍ଣ ହେଟା ମୋର୍ ପିଲା, ଆର୍ ଯଶୋଦା ବି ବୋଲୁଛେ କୃଷ୍ଣ ମୋର୍ ପିଲା। ମୋର୍ ଦୁହି ମା ମାର ନିକା। ମାର ଲାଗଲେ ଭୋ। ପିଟା ମରା ହେଇ ହେବାର ବେଲେ କୃଷ୍ଣ ବୋଲୁଛେ, ଏ ଦେବକୀ, ହେ କୃଷ୍ଣ ତ ମୋର୍ ପିଲା। ଇଟା କେ କହୁଛେ? ମୋର୍ ଯଶୋଦା ମା କହୁଛେ। କୃଷ୍ଣ ତ ମୋର୍ ପିଲା, ତୁଇ କେନୁ ପିଲା ପାଇଲୁ ରେ ବୋଲଛେ। ହେଲେ ମୋର୍ ମା ଦେବକୀ କାଁ ବୋଲେ ଜାନଛ? ମୁଇଁ 10 ମାସ ଗର୍ଭ ଧରିକି ଜନ୍ମ କରିଛେ କୃଷ୍ଣ। ହେ କୃଷ୍ଣ ମୋର୍ ପିଲା ରେ, ତୁଇ କେନେ ପାଇଲୁ ପିଲା? ଏନ୍ତା ବୋଲେ ମୋର୍ ଦୁହି ମା ମାର୍ ଲାଗଲେ। ହଁ। ଇ ଶୁଣିକି ନାରଦ ପହଞ୍ଚି ବୋଲେ, ର, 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 ର। କାର ପିଲା ଯେ ପରୀକ୍ଷା କର। ଆର୍ ସେ ବୋଲଛେ ମୋର୍ ପିଲା, ସେ ବୋଲଛେ ମୋର୍ ପିଲା ବୋଲେ କାର ପିଲା ଇଟା? ଚିହ୍ନିକିରି ଭାଲେ ଭାଲେ ନାଇଁ ଯାସିନେ ବୋଇଲେ ନାରଦ। ବାବୁରେ, ତେଣୁ କାଁ ବୋଲି ପରୀକ୍ଷା କଲେ? ଆରେ ନାରଦ ବୋଇଲେ ମୋର୍ କଥା ମାନି, ଆରେ ଦୁରିଆ ଦୁରିଆ ରହ। ଆରେ ଦୁରିଆ ନ ଯାଇ, ଆରେ ସେ ମୋର୍ କଥା ମାନି ଦୁରିଆ ଦୁରିଆ ରହ। ଆରେ ଦୁରିଆ ନ ଯେନ୍ ମା 10 ମାସ ଗର୍ଭ ଧରିକି ଜନ୍ମ କରିଛେ, କୃଷ୍ଣ ଇଟା ମୋର୍ ପିଲା ବୋଲିକରି ଏଥିଲାଗି ତାର ଗର୍ବଟା ବଢ଼ିଗଲା। ବାବୁରେ, ଭଗବାନ ସବୁ ସହେସନ୍, ଜଣଙ୍କର ଗର୍ବ ସହି ନି ପାରନ୍। ତେଣୁ କରି ବାବୁ, ଭଗବାନ ଭକ୍ତ ଲାଗି କିଛି ବି କରିପାରନ୍, ହେଲେ ଗର୍ବ କଲେ ଭଗବାନ ନାଇଁ ସହନ୍। ତେଣୁ କରି ବାବୁ, ଦେବକୀ କୃଷ୍ଣ ମୋର୍ ପିଲା ବୋଲି ଛାତି ପିଟିକରି ଏଟାକେ ଦେଖେଇ ହେଲା। ତେଣୁ କରି କୃଷ୍ଣ ମା, ତୁଇ ଗର୍ବ କରିଦେଲୁ। ଆକ୍ଚୁଆଲି ତୁଇ ମତେ ଜନ୍ମ କରିଛୁ ଠିକ କଥା, ହେଲେ ମା ମତେ ଗର୍ବ କରିଦେଲୁ, ତେଣୁ ଲାଗି ତୁଇ ଶାସ୍ତି ପାଇବୁ ବୋଇଲେ। ବାବୁରେ, ଯେତେକି 10 ମାସ 10 ଦିନ ଗର୍ଭେ ଧରିକି ଜନ୍ମ କରିଛେ ଦେବକୀ, ତା ସ୍ତନରୁ କ୍ଷୀର ନି ବାହାରିଲା। ଜଣେ ପାଳିତ କରିଥିବା ମା ତା ସ୍ତନରୁ କ୍ଷୀର ବାହାରବା କେଁ? ନି ବାହାରି। ନି ବାହାରି। ବିରିର ମାର୍କେ କୁନି ଚେପଟାବ। ତୁଇ ମୁଇଁ ଯାଇଥିବା ଚୁରି। ଆର୍ ତତେ ଆର୍ ମତେ ଥାନା ନେଇ ଯିବେ ବୋଲଛେ, ଥାନା। ହେଁ? ତତେ ମାର୍ ପଡଲା ବେଲକେ ମୁଇଁ ଡରିକିରି ସବୁ କହି ଦେଇଥିମି ନ। ଖାଲ ମତେ ପଡବା ମେଢା ବୋଲି। ହେନ୍ତା କଥା। ବାବୁରେ, ହେଲେ ରହି ରହି କରି କେନ୍ତା ହେଲା ଆମର ମା ଯଶୋଦା? ଆରେ ରହି ରହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିଲି। ଆରେ ମାର ଖିନି ଖେଳେ ଯିବା କେରେ ଲୋଭ ସାମି। ରହି ରହି କରି ଯଶୋଦା କହୁଛେ, ମୋର୍ ପିଲା ବୋଲୁଥିଲି। ମାର ଖିନି ଖେଳେ ଶ୍ରୀନାଥ ରାଧାବଲ୍ଲଭ, ଯଦି ମୁଇଁ ତମକୁ ପୁତ୍ର ସନ୍ତାନ ରୂପେ ପାଇଥିମି ବୋଲେ ମତେ ଛଳନା ନାଇଁ କରବ ବୋଲିକରି ମୋର ମା ଯଶୋଦା ରହି ରହିକରି ହେତେବେଲକେ ତାର ମନ ଭିତରେ କାନ୍ଦି କାନ୍ଦି କରି ତାର ସ୍ତନକେ ହେତେବେଲକେ ଚିପି ଦେଇଛେ। କୃଷ୍ଣଙ୍କ ତୁଣ୍ଡ ଦେଇକରି କ୍ଷୀର ଉଛୁଳି ପଡଲା। ସେନ୍ତା ସ୍ନେହମୟୀ ମା, ସେନ୍ତା ମମତାମୟୀ ମା, ସେନ୍ତା ଭାବପୂର୍ଣ୍ଣ ମାକେ ବିପିନର ଲକ୍ଷେ ଆଙ୍ଗୁଳି ଗାଜେ। ବାବୁରେ, ଇଟା ହେଲା କଳି ଯୁଗ। କଳି ଯୁଗ ମାନେ ନାଇଁ ହେଇପାରେ। କଳି ଯୁଗ କେତେ ଅକ୍ଷର? ବାବୁରେ, କାଣା ହେଇଛେ ଜାଣିଛ? କଳି ଯୁଗ ହେଇଛେ ଚାରି ଅକ୍ଷର। କଳି ଯୁଗ। ହେଲେ ଇତାର ଭାବାର୍ଥକେ ଉଲ୍ଟେଇ ଦେଲେ କାଣା ହେବା? କଲି କେ ଯୁଗ। ଇ ପାଞ୍ଚ ଅକ୍ଷରକେ ଯଦି ପାଞ୍ଚଟା ହାତ, ହାତେ ଯେନ୍ ଆମର ପାଞ୍ଚଟା ଆଙ୍ଗୁଠ ଅଛେ, ଇ ପାଞ୍ଚ ହାତକେ ଯଦି ଦେଖିକରି ଚଲବୁ ବେଲେ କଲି ଯୁଗେ ଚଲି ପାରବୁ। ଆର୍ ଇ ଚାର ଆଙ୍ଗୁଠ, ଗୁଟେ ଆଙ୍ଗୁଠକେ ଲୁକେଇ ଦେବାର, ଚାର ଆଙ୍ଗୁଠ ଚଲଲୁ ବେଲେ, ପୁଅ ଅଧା ବାଟେ ଗଲୁ। ଟିକେ ଯଦି ବଲଲୁ ବେଲେ ଫେନ୍ କୁଆଡୁ ଘିଚି ଦେବେ। ଟିକେ ବଲଲୁ ବେଲେ ଫେନ୍ କୁଆଡୁ ଘିଚି ଦେବେ। କାଁ କହୁ? ବାବୁରେ, ତେଣୁ କରି ଯେ ପଞ୍ଚ ପରମମ୍ବ, ତମମ୍ବ ପଞ୍ଚନ୍ତି ଗୋବିନ୍ଦ। ଯେ ଥାଏ ପରନତ ଖୁଟେ, ଗୋବିନ୍ଦ କାଟନ୍ତି ଗୋପଟ। ବାବୁରେ, ତେଣୁ କରି କବି ଏକ ପ୍ରମାଣ ଦେଇଛେ। କାଁ ବୋଲି ପ୍ରମାଣ ଦେଲେ? ମର୍ତ୍ତ୍ୟ ମଣ୍ଡଳେ ଦେହ ବୋହି, ଆର୍ ଦେବତା ହେଲେ ହିଁ ମରଇ। ଆର୍ ଇଟା ମର୍ତ୍ତ୍ୟମଣ୍ଡଳ, ଇନେ ମନୁଷ ଜାତ, ମନୁଷ ଜାତ ଦେବତା ଜନମ ହେଲେ ହିଁ ମରସି। ଆହୋ, ନି ମରେ। ଗଣେଶ ପୂଜା, ଦୁର୍ଗା ପୂଜା, ଲକ୍ଷ୍ମୀ ପୂଜା, ବିଶ୍ୱକର୍ମା ପୂଜା, ଯେତେ ବି ପୂଜା ହେଇଛେ, ସବୁ ଜାଗାରେ ମୂର୍ତ୍ତି ନେଇକି ସ୍ଥାପନ କରିଛନ୍ କି? ବ୍ରାହ୍ମଣ ଆସିକି ପ୍ରଥମରେ ଜୀବନ୍ୟାସ ମନ୍ତ୍ର ଦେଇଛେ କି? ବ୍ରାହ୍ମଣ ଏ ଜୀବନ୍ୟାସ ମନ୍ତ୍ର ଦେଲା, ସେ ମୂର୍ତ୍ତିଟା ଜୀବନ୍ୟାସ ପାଇଲା କି? ତାହାକେ ଆର୍ ଜୀବନ୍ୟାସ ଦେଲେ ଆର୍ ମାରି ପାରୁଛନ୍ କା? ନେଇକିରି ପାନିରେ ବିସର୍ଜନ କରିଦେଉଛନ୍। ମଲା କି ନି ମଲା? ଜିନ୍ତା ମହାପୁରୁକେ ମାରୁଛୁଁ ଆମେ। ବାବୁରେ, ତେଣୁ କରି କବି ଏକ ପ୍ରମାଣ ଦେଲେ। କାଁ ବୋଲି? ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ବାବୁରେ, ଜଲଦି ଆସ ଭାଇ, ଓ, ଆପଣ ଜଲଦି ଆସ। ଜାଣା କହିବ ବାବୁ। ବାବୁରେ, ସଖା, ଏ ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ଛବିଳ ମଧୁପଙ୍କ ଅଧିନ କରି ଏକ ପ୍ରମାଣ ଦେଲେ, ଯାହା ମୁଁ କରଇ, ଯାହା ମୁଁ ଚିନ୍ତଇ, ଯାହା ମୁଁ ଭାବଇ ମନେ, ଜଗତର କର୍ତ୍ତା ପରମେଶ୍ୱର ଦେଖୁଛନ୍ତି ତତକ୍ଷଣେ। ଯାହା କରୁଛୁ ଲେଖା ହେଉଛେ ରେ, ଦିନେ ଦେଖିବେ ଲୋକେ। ତାପରେ କିଏ ଦେଖବା? ତୁଇ ଯାହା କର୍ମ କରୁଛୁ, ହେଲେ ଉପର ବାଲା ଦେଖୁଛେ, ସେ ତତେ ଦେଖାବା। ବାବୁରେ, ସେଥିର୍ ଲାଗି ଏ ଯାହା କରୁଛୁ। ଯାହା କରୁଛୁ ଲେଖା ହେଉଛେ, ଦିନେ ଦେଖିବେ ଲୋକେ। ଏଁ? ତିନଟା ଏନ୍ତା କାମ କରିଥିଲେ ଭଗବାନ ଯେ, ହେଲେ ଭଗବାନକେ ମାରିଥିଲା ବି ଜଣେ। ବାବୁରେ, ଭଗବାନ ଲୁକି କରି କାମଟେ କରିଥିଲେ। ଆରେ ଲୁକି ଲୁକି କରି ମାରିଥିଲେ ରାମ, ଆର୍ କିଷ୍କିନ୍ଧାର ବାଲି ରାଜାକେ ରେ ବାବୁ, କିଷ୍କିନ୍ଧାର ବାଲି ରାଜାକେ। ଆରେ ସେଠୁ ଲାଗି ବୋଲି ହେ ସୁମନ୍ତ ଶବର, ଆରେ ମାୟା କଲା କାହ୍ନୁକେ ରେ ବାବୁ, ମାୟା କଲା କାହ୍ନୁକେ। ବାବୁରେ, ଲୁକି ଲୁକି କରି ମାରିଥିଲେ ରାମ କିଷ୍କିନ୍ଧାର ବାଲି ରାଜାକେ। କାଁ ହେଲା ରାମଚନ୍ଦ୍ର ଲୁକି କରି ମାରିଥିଲେ? ସୁଗ୍ରୀବ ସାଙ୍ଗେ ମୈତ୍ର ଭାବ କଲେ। ଆର୍ ସୁଗ୍ରୀବ ସାଙ୍ଗେ ମୈତ୍ର ଭାବ କରିଛନ୍। ମିତ୍ରର ଶତ୍ରୁ ତ, ମିତ୍ରର ଏକା ଶତ୍ରୁ ହେବା, ହେଲେ ମିତ୍ର ଶତ୍ରୁ ତମେ ମୁଇଁ ମାର୍ଶାଲ ବାହିନୀ, ତୋର ଶତ୍ରୁକେ ମୁଇଁ ଶତ୍ରୁ ବୋଲି ପାରମି କେଁ? ନି ହୁଏ। ହେଲେ ତୋର ମୋର୍ କାମଟେ ଅଛେ ବୋଲିକରି ବାଧ୍ୟ ତାହାକେ ମାରବାର ଲାଗି। କେନ୍ତା ବୋଲେ, ହେ ସୁଗ୍ରୀବକେ ମାରେ, ସୈନ୍ୟ ସାମନ୍ତ ପାଇବେ ରାମଚନ୍ଦ୍ର, ଆର୍ ଲଙ୍କାକେ ଯିବେ, ସୀତାକେ ଉଦ୍ଧାର କରିବେ। ତେଣୁକରି ରାମଚନ୍ଦ୍ର ବିଚାର କଲେ, ଗୁଟେ ଲିମ୍ବ ଗଛ ବାହାରେ ତଲେ ଲୁକିଲେ, ଆର୍ ବାଲିକେ ମାରିଥିଲେ। ବାବୁରେ, ଲେଟର ପଢ଼ି ନି ଜାନେ ରେ ବାବା ମୁଇଁ। କାହେଁ ଯେ ଜାଣିଛ କାଁ? କାଁ କହବ ରେ ବା, ମୁରୁଖ ଡାକିଲି। ଏନକେ କହି ପ୍ରଶ୍ନ କହି ଆଇଛେ କି ମଟଣ କରି ଆଇଛେ? ବାବୁରେ, ସଖା, କାଣା ହେଇଛେ ଜାଣିଛ କାଁ? ଯେତେବେଳେ ସେଇ ରାମଚନ୍ଦ୍ର ଲୁକିକରି ବାଲିକେ ମାରିଥିଲେ, ହେଲେ ବାଲିର ଅଙ୍ଗଦ ମାନେ ଚିନ୍ତା କଲା, ହେ ପ୍ରଭୁ, ତୁମେ ତ ଭଗବାନ ଟେ, ମୋର୍ ବୁଆକେ ମାରିଦେଲେ କିଛି କଥା ନୁହେଁ ସେ, ମୁଇଁ ଆର୍ ତମକୁ ପାରମି କାଁ? ହେଲେ ଇ ମୋର୍ ମନ ଭିତରେ ନିଆଁଟା କେଭେ ନି ଲିଭେ ବୋଇଲା। ତାର୍ ମନ ଭିତରେ ଭାବୁଛେ ଏଇଟା। ରାମଚନ୍ଦ୍ର ତ ଅନ୍ତର୍ଯ୍ୟାମୀ ପୁରୁଷ, ସେମାନେ ଜାନି ପାଇଲେ, ହେ ଅଙ୍ଗଦ, ତୋର ମନ ଭିତରେ ଏ ନିଆଁଟା ଜଳୁଛେ। ହେଟା ଦ୍ୱାପର ଯୁଗରେ ପୂର୍ଣ୍ଣ ହେବା। ତୁଇ ସୁମନ୍ତ ଶବର ଖଣ୍ଡେ ଜନ୍ମ ହେବୁ, ତୋର ନାଁ ହେବା ଜାରା ଶବର। ଯେତେକେ ମୋର୍ ଯଦୁବଂଶକେ ନିପାତ କରି ମାରିକି ଯେ କି ଶିଆଲି ଲତାରେ ଦୁଲି ଦୁଲୁଥିମି। ତୁଇ ଶରବିଦ୍ଧରେ, ତୋର ଶରବିଦ୍ଧରେ ମୋର୍ ପ୍ରାଣ ଯିବା ବୋଇଲେ। ବାବୁରେ, ସେଥିର୍ ଲାଗି ପିଲା ଲୁକି କରି କାମ ନି କରିବ, ଯାହା ହେବା ଫେସ୍ ଟୁ ଫେସ୍। ପଜାରିଆ ନାଇଁ। ବାବୁରେ, ଲୁକି ଲୁକି କରି ବାବୁରେ, ଦେଇଥିଲେ ପାଇ ବନେଇଥିଲେ ଦାୟୀ। ହେତୁକ ସେ ବାବୁରେ, ଆର୍ ଦିନଟେ କାଣା ହେଇଥିଲା? ଇ ଯୌବନଟା ଅଛେ ବୋଲେ ଉତ୍ପାତ ବି ନି ହେବ ପିଲା। 16-17 ବର୍ଷକେ, 16-17 ବର୍ଷ ହଉଥିବା ପିଲା ଟୁକେଲ ଦେଖିବୁ ତ କେନ୍ତା ହେସନ୍, ମଗ ମଗ ଯାଉଥିବେ। ହେଁ? ସଖା, ତେଣୁ କରି ଦିନଟେ କାଣା ହେଲା? ଆରେ ଯୌବନର ଗରବେ ଗାନ୍ଧାରୀ ମେଲା, ଆର୍ କଇଁଛର 100 ପିଲାକେ ରେ ବାବୁ, କଇଁଛର 100 ପିଲାକେ। ଆରେ ସେଥି ଲାଗି ବୋଲି ତାର 100 ପିଲା, ଆର୍ ମଲେ ହେ ମହାଭାରତେ ରେ ବାବୁ, ମଲେ ହେ ମହାଭାରତେ। ଯୌବନର ଗର୍ବରେ 16-17 ବର୍ଷ ହଉଥିଲା ଗାନ୍ଧାରୀକେ, ଆର୍ ତାର ପାଞ୍ଚଟା ଛଅଟା ସଖୀ ଧରିକରି ବୁଲି ଗଲା ଦିନଟେ। ବୁଲି ଗଲା ଯେ କେଛ, କଇଁଛ ମାନେ ହେଲା କେଛ, କେଛ 100ଟା ଅଣ୍ଡା ଦେଇଥିଲା। ହେଲେ ସେ ଗାନ୍ଧାରୀ କେନ୍ତା କଲେ, ତାର ଯୌବନ ଅଳ୍ପ ଅଛେ ତ, ଉଛଲି ଯାଉଛେ। ହେଁ? ପିଲା ସେ ଅଣ୍ଡାକେ ଗୁଟେ ଗୁଟେ କରି, ଗୁଟେ ଗୁଟେ କରି ଆନିକରି ସବୁ ମାରି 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 ଦେଲା। ହେଁ? ସିଆଡୁ କଇଁଛ ଆସଲା ଆରୁ ଗାନ୍ଧାରୀକେ କହେଲା, ରେ ଗାନ୍ଧାରୀ, ହେଟା ଯେ 100ଟା ଅଣ୍ଡା ମୁଇଁ ଦେଇଥିନି, ହେଟା ମୋର୍ 100ଟା ପିଲା ହେଇଥିଲେ। ହେ ମୋର୍ 100 ପିଲାକେ ମୋର୍ ଆଖି ସାମନାରେ ମାରିଦେଲୁ। ଯା, ତୋତେ ଅଭିଶାପ ଦଉଛେଁ। ତୋର୍ କୁଳରେ 100ଟା ପୁତ୍ର ଜନ୍ମ ହେବେ, ଆର୍ ଗୁଟେ ଗୁଟେ କରି ଗଲା ସୁଜା ନି ଫିରନ୍ ବୋଇଲେ। ସେଥିର୍ଲାଗି ମହାଭାରତ ଯୁଦ୍ଧରେ ଦୁର୍ଯ୍ୟୋଧନ ମାନେ 100 ଭାଇ ଗୁଟେ ହେଲେ ବଞ୍ଚଲେ କେଁ? ହେ କେଚୋର ଅଭିଶାପ। ଓ, ବଫୁ ଅଛେ ବୋଲେ ଡିଙ୍ଗାଲି ନି ହେଇକିରି ଝପେଇ ନି ହେବୁ। ଦନ୍ତି ଦେବେ ଯେ ତ ସହି ପାଉ। ବାବୁରେ, ସେଥିର୍ଲାଗି ବୋଲିକରି କାଣା ହେଇଛେ ଜାନିଛ କେଁ? ଦେଇଥିଲେ ପାଇଆର, ବୁନିଥିଲେ ଦାଇ, ବୁନିଥିଲେ ଦାଇ ରେ, ବୁନିଥିଲେ ଦାଇ। ଦେଇଥିଲେ ପାଇ, ବୁନିଥିଲେ ଦାଇ। କିଏ ଦେଲା ଯେ କିଏ ପାଇଲା? ବାବୁରେ, ଦେଇଥିଲେ ଦାଇ। ନାଇଁ, ନାଇଁ, ଦେଇଥିଲେ ପାଇ, ବୁନିଥିଲେ ଦାଇ। ଆର୍ ପଡ଼ିଆ ଜମିରେ ଗୋଧନ ଚରେଇ ବସ। ହେଟା ପଛର ପଦ। ବାବୁରେ, କିଏ ଦେଇଥିଲା, କିଏ ପାଇବେ? କିଏ ପାଇଥିଲା? ଦ୍ୱାରିକାରେ କୃଷ୍ଣଙ୍କର ଅଷ୍ଟପାଟ ବଂଶୀ ଥିଲେ। ଅଷ୍ଟପାଟ ବଂଶୀ ବୋଲେ ଜାନସ? କୃଷ୍ଣଙ୍କର ଆଠଟା ସ୍ତ୍ରୀ ଥିଲେ। ଆଠଟା। ହେଥିଲାଗି ତ ଏଇ କଲିଯୁଗେ କି ତିନିଟା, ଚାରିଟା, ପାଞ୍ଚଟା ବି ରଖି ପକଉଛନ୍। ବାବୁରେ, ତେଣୁକରି କୃଷ୍ଣଙ୍କର ଆଠଟା ସ୍ତ୍ରୀ ଯେନ୍ ଥିଲେ, ସେ ଆଠଟା ସ୍ତ୍ରୀ କେନ୍ତା ହେଲା? କୃଷ୍ଣ ପରୀକ୍ଷା କଲେ ଯାଇ ମୋର୍ ଆଠି ସ୍ତ୍ରୀ ଭିତରୁ କିଏ ମତେ ଜମା ଭଲ ପାଏସି? ଟିକେ ପରୀକ୍ଷା କରବି ବୋଇଲେ, ଆର୍ କୃଷ୍ଣ ତାଙ୍କର ଜିହ୍ନା ଟିକେ କାଟି ଦେଲେ। ଆର୍ ସେ ଆସନେ ବସି ଦେଇଛନ୍ ଆର୍ ଶୋଇ ଦେଇଛନ୍। ରକ୍ତ ଯେ ବହି ଯାଉଛେ। ଏଇ ସମୟରେ ସେ ବୋଲଛେ, ଖୁନ୍ଦା ମରାମରି ହଉଛନ୍। ଜାଲୋ ଟିକେ ଯା, କପଡ଼ା ଟିକେ ଓହ୍ଲେଇ ଦେବୁ, ପ୍ରଭୁ ମାକୁ ଘିରେ ଧୋଇ ଦେବୁ। ସେ ବୋଲଛେ, ଜାଲୋ ଟିକେ, ସେ ବୋଲଛେ, ଯା। ଦେଖ, ଆଠଟା ବାଜି କେ କୃଷ୍ଣଙ୍କର ପାଖକେ ନେଇ ଯିବା। ଏଇ ସମୟରେ ଦ୍ରୌପଦୀ ଯେତେବେଳେ ଦେଖା ପାଇଗଲା, ମୋର୍ ଭାଇ କାଣା ହେଇଗଲା ବୋଲି କରି, ଦୌଡ଼ି ଗଲା। ସେ ତାର କାନି ପଣ ଟିକେ ଚିରି ଦେଇକରି, ତାର ଜିନିଆ ଗୋଟେ ଦେଇକରି ବାନ୍ଧିଦେଲା କୃଷ୍ଣଙ୍କର। ହେ ଟିକେ ବସ୍ତ୍ର ଦ୍ରୌପଦୀ ଦେଇଥିଲା ବୋଲି କରି, ଦୁଃଶାସନ ଲଗ୍ନ କଲା ବେଳକୁ 100 କୋଟି ବସ୍ତ୍ର ପ୍ରଦାନ କରିଥିଲେ କୃଷ୍ଣ। ତୁଇ ଟଙ୍କାଟେ ନେଇ ଦେବାର, ତତେ 10 ଟଙ୍କିଟେ ମାଗଲେ ହେଲେ କିଏ ଦେବା? ତୋର କଥା ମୁଇଁ ଜାଣିଛେଁ। ହେଁ? ତାକର ଆଡ଼େ ଗଲେ ଚାହା ପାନି ଟିକେ ବି ନି ମଗେ, ଉଲ୍ଟି ଲୋକ ଖୁଆବୁ ପିଆବୁ। ବାବୁରେ, ଦେଇଥିଲେ ପାଇ ଆର୍ ବୁନିଥିଲେ ଦାଇ, ବୁନିଥିଲେ ଦାଇ, ବୁନିଥିଲେ ଦାଇ। ହେ ଦୁଃଖ